ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ଜୟ ମା ସମଲେଇ, ଜୁହାର କରୁଛେଁ ସମକୁ। ଆଜିକା ଦିନ ହଉଛେ ଇଟା ସୋମବାର ଏ। ଆଉ ସକାଲୁ ଉଠୁନ୍ ସାରି ଇଟା ଫାଷ୍ଟ ଟିକେ ଚା ବସିଛେଁ, ଅଦରକ ଚା ଟିକେ, ଲାଲଟା ଟିକେ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଆଜିକା ଏକାଦଶୀ ଏ, ଆଉ ଇଟା ମୁଇଁ ପୂଜା ନି କରବାର୍ ଥାଇ, ଯାଏସିଁ ଫାଷ୍ଟ ଟିକେ ପୂଜା ପୂଜି କରିଦେମି। ଆଉ ଆପଣମାନେ ବିନା ସ୍କିପ୍ କରିକରି ଚାଲୁନ୍, ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଯେନ୍ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ତ ଚାଲୁନ୍, ଆଜିର ବ୍ଲଗ୍ଟା ଷ୍ଟାର୍ଟ କର୍ମା। ଇଟା ପୂଜା କରି କରି ଆଇଲି ଆଉ ଇଟା କିଚେନ୍କେ ଆସିଛେଁ। ଆଉ ଆଜି ଏକାଦଶୀ ଲାଗି ଇଟା ମୁଗ୍ ସିଝା, ପୁରୀ ଆଉ ଇଟା ତରକାରୀ କରାହେଇଛେ, ମିକ୍ସ ତରକାରୀଟେ। ତ ଇଟା ସବୁ ଟିକେ ଟିକେ ବାହାର କରୁଛେଁ ଖାଇବାର୍ ଲାଗି। ଆଉ ମୋର୍ ତଣ୍ଟିଟା ବହୁତ ଖେର୍ ଖେର୍ ହଉଛେ, ବିଲକୁଲ ଭଲ୍ ନାଇଁ ଲାଗବାର୍, ଖାଁସି ହଉଛେ, ଖର୍ ଖେରେଇ କରି ଖାଁସି ପଲେଇ ଆସୁଛେ। ତ କଥା ହେଲା ବେଲେ ଟିକେ ଇଟା ପ୍ରୋବ୍ଲେମ୍ ହଉଛେ ଖାଁସି ଲାଗି। ତ ଇଟା ତ ଜଲଖିଆ ପତର ସକାଲରଟା ଇଟା ଏ। ଭୋଗ ଲଗେଇ ସାରିଲା ପରେ ଇଟା ମୁଇଁ ବାଢ଼ୁଛେଁ। ଇଟା ମୁଗ୍ ସିଝା ଟିକେ, ପୁରୀ ଆଉ ଇ ତରକାରୀ ଟିକେ, ଚା ଟିକେ ଇଟା ପିଇଲି ଆଉ ଇଟା ସବୁ ଟିକେ ଟିକେ ବାଢ଼ୁଛେଁ। ମୁଇଁ ବାକି ଏକାଦଶୀ ବ୍ରତ ନି କରବାର୍, ଇଟା ଘରେ କରିଛନ୍। ତ ସମକାଲେ ଇଟା ପୁରୀ ତରକାରୀ ଆଉ ମୁଗ୍ ସିଝା କରାହେଇଛେ। ଆଉ ଇଟା ଗଜା ଗୁଟେ ଆଉ ମିଠା ଗୁଟେ ଇଟା ଆନିଛେଁ, ବାକିଟା କିନି ଖାଇ ନି ପାରଲି। ଆଉ ପୁରୀ ବି ଆନିଥିଲି, ବାକି ଏତ୍କିଟି ପୁରୀ ବି ଖାଇ ନି ପାରଲି। ଆଉ ଇଟା ଇ ସୋମବାର ଦିନର ବ୍ଲଗ୍କେ ମୁଇଁ ଆଜି ଇଟା ଭଏସ୍ ଓଭର୍ ଦଉଛେଁ, ମଙ୍ଗଳବାର ଦିନେ। ଆଉ ଇଟା ବାବୁ ଦେଖୁନ୍ କାଣା ଗୁଟେ ଆନିଛେ ଯେ, ଇଟା ଝିଟକା ଏ, ସେ ଘର୍ ମାନକୁ ଯେନ୍ ବସିଥିସି ଏନ୍ତା, ସେ ବଡ଼୍ ଝିଟକା ମାନେ ଯେନ୍ ବସିଥିସି କେଁ ହେନ୍ତା। ଇଟା ମୁଇଁ ଦେଖିଲି ଏନ୍ତା ଆନିକରି ସାଇଡ଼୍ରେ ପକେଇ ଦେଇଥାଏ ଯେ, ଇଟା ଆପଣମାନଙ୍କୁ ବି ଟିକେ ଦେଖେଇ ଦେସି ବୋଇଲି, ପୁରା ଦେଖିବି ବୋଇଲେ ପୁରା ସତର୍ଟା ବାଗିର୍ ଦିଶୁଛେ। ଖେଲବାର୍ ଲାଗି ଇଟା ଗୁଟେ ଆନିଛେ। ଆଉ ଇଟା ବାରିଆଡ଼କେ ଇହାଦେ ଟିକେ ଆସିଛେ, ମେଘୁଆ ପାଗ୍ ଟିକେ ହେଇଛେ। ମୋର୍ ଲାଗି ଇହାଦେ ଇଟା ବାଢ଼ଲି ଖାଇବାର୍ ଲାଗି। ଇଟା ଛତି, ପୁଆଲ୍ ଛତିକେ ଇଟା ପିଆଜ ଗୁଟେ ଦେଇକରି ଭଜା ହେଇଛେ, ଆଉ ଇଟା ଗରମ ପଖାଲ୍, ଲେମ୍ବୁ ଟିକେ ଚିଟକି କରି ଖାଉଛେଁ। ପାତଲ୍ ଘଣ୍ଟା ଆଉ ହେଟା ଇ ଜହ୍ନି ଏ, ଜହ୍ନିକେ ତାବା ନେ ଏନ୍ତା କରି ଇଟା ଭାଜି ଦେଇଛେ, ପାତଲ୍ ଘଣ୍ଟା ଗୁଟେ ନେ ଏନ୍ତା ଚଟକି କରି ଖାଇଦେମି। ଆଉ ବାବୁ ବି ଗାଧେଇ କରି ଖାଇ ପିଇ ସାରିଲାନ, ଆଉ ସେ ଇହାଦେ ଇଟା ଖେଲୁଛେ। ଆଉ ଆଜି ତ ସମସ୍ତେ ଏକାଦଶୀ କରିଛନ୍, ହେଥିର୍ ଲାଗି ପୁରୀ, ମୁଗ୍ ସିଝା ତରକାରୀ ହେଟା ମାନେ ଖାଏବେ। ଆଉ ହେଥିର୍ ଲାଗି ବେଶୀ କିଛି ଆଜି ନି କରି ଆରୁ ଗରମ ପଖାଲ୍ ମୁଇଁ ଖାଇଦେମି ବୋଇଲି। ଆଉ ଏଇଟା ଗରମ ପଖାଲ୍ ସାଙ୍ଗେ ଚଟକି ଚୁଟକା କରି ଖାଇ ଖୁଆ ଦଉଛେଁ। ଆଉ ଆଜି ହଜବେଣ୍ଡ ସକାଲୁ ଭୁବନେଶ୍ୱର ଗଲେ, ଆଉ ଏଇଟା ଗଲା ବେଲେ ମତେ ଭିଡ଼ିଓ ଟିକେ ଏଇଟା କରିକି ପଠେଇଥିଲେ ବାଟେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଦୁଇ ସାଇଡ଼୍ର ଗଛ୍ ଏଇଟା ଲାଗିକି ଏନ୍ତା ମଝିରେ ଥିସି ତ ବହୁତ ବଢ଼ିଆ ଦେଖାଯାଏସି। ଆଉ ଆଜି ମୋର୍ ତଣ୍ଟିଟା ଖେର୍ ଖେର୍ କରୁଛେ ଯେ କଥା ହେଇ ନି ପାରବାର୍ ବେଲେ ମୁଇଁ ଇଟା ଗୁଟେ ଜିନିଷ୍ ଟେ କରୁଛେଁ। ଦେଖୁନ୍, ଆପଣମାନେ ବି କରି, ଇଟା ଆପଣମାନଙ୍କୁ ବି ଖାସି ଏନ୍ତା ତଣ୍ଟି ଖେର୍ ଖେର୍ କରୁଥିବା ବେଲେ କରିକି ଖାଇ ପାରବେ। ଆଉ ଇଟା ଦେଖୁନ୍, ଅଦାକେ ନିକେ, କଞ୍ଚା ଅଦାକେ ଭଲସେ ଧୁଇ ଦେଇଛେଁ ଆଉ କାଟି ଦେଇଛେଁ। ଟିକେ କମ୍ ଲାଗଲା ଯେ ଆଉ ଗୁଟେ ପିସ୍ ଇଟା ଅଦା ଆନଲି। ଆଉ ଏନ୍ତା ପିସ୍ ପିସ୍ କରି କାଟିଛେଁ ଇଟା। ଆଉ ଇଟା ଦେଶୀ ଘି ଏ। ମୋର୍ ତଣ୍ଟି ପୁରା ବସିଗଲା ବେଲେ ଲାଗୁଛେ, ହେଥିର୍ ଲାଗି ଜିନିଷଟା ବନଉଛେଁ। ଆଉ ଇଟା କଢ଼େଇରେ ତେଲ୍କେ ଦେଇଦେଲି, ଆଉ ଇଟା ଅଦାକେ ଭାଜି ଦଉଛେଁ, ଟିକେ ଭଲସେ ଭାଜି ଦେବେ। ଆଉ ଏଟା ରଖିଥିବେ ଆଉ ଗୁଟେ ଗୁଟେ ପିସ୍ ପାଟିରେ ଦେଇକି ଖାଉଥିବେ ବେଲେ ଟିକେ ଭଲ୍ ଲାଗ୍ସି। ଭଲ୍ ଲାଗ୍ସି ବେଲେ କାଣା କି ଆମର୍ ତଣ୍ଟି ଖେର୍ ଖେରି ଯେନ୍ ଖାଁସିଟା ହଉଛେ, ଟିକେ କମ୍ସି, ଅଦା ଗୁଟେ ପାଟିରେ ଧରିଥିବେ ବେଲେ। ଆଉ ସାଧା କଞ୍ଚା ଅଦା ଧରବାର୍ ଅପେକ୍ଷା ଏନ୍ତା ଘିରେ ଟିକେ ଭାଜି ଦେଇକରି ଖାଇବେ, ଭଲ୍ କାମ୍ ଦେସି। ଆଉ ଇଟା ଲୁନ୍ ଟିକେ ଦେଇକରି ବି ଅଦାକେ ଖାଇବେ ବେଲେ ଭଲ୍ କାମ୍ ଦେସି। ଏନ୍ତା ଦେଶୀ ଘିରେ ବି ଥରେ ଏନ୍ତା ବନେଇକରି କରି ଦେଖିବେ, ଭଲ୍ ଲାଗ୍ସି। ଆଉ ମୋର୍ ତଣ୍ଟି ତ ଇଟା ପୁରା ଲଗାତାର ଏନ୍ତା 15 ଦିନେ ମାସେକେ ଏଖା ଏଟା ଏନ୍ତା ହଉଛେ। ଆଉ ଏଭେ ତ ଦିନାଦୁ ହେଲା ଟିକେ ଛାଡ଼ିଛେ, ଆଗରୁ ଗଲା ବର୍ଷ ପୁରା 3 ମାସ୍ ତକ୍ ପୁରା ଲଗାତାର ଏନ୍ତା ମୋର୍ ତଣ୍ଟି ଏନ୍ତା ଖେର୍ ଖେର୍ କରୁଥିଲା। ଆର୍ ସେ ଟନସିଲ୍ ହେଲା ବାଗିର୍, ଆଉ ସେ ଖାସି କେତେବେଲେ ବି ନି ଛାଡ଼େ। ତ ଇଟା ଏନ୍ତା କରି ବନେଇଛେଁ, ପାଟିରେ ଗୁଟେ ଗୁଟେ ଦେଇକି ଖାଇମି, ଭଲ୍ ଲାଗ୍ବା ବୋଲି। ଆଉ ଇଟା ଖାସୁଥିବେ, କଥା ନି ହେଉଥିବା କିନି, ବହୁତ ଖରାପ୍ ଲାଗ୍ସି ପୁରା। ଆଉ ଇଟା ଇହାଦେ ରୁଟି କରବାର୍ କେ ଆସ୍ଲି କିଚେନ୍ କେ, ଅଟା ଟିକେ ବାହାର କରିଛେଁ। ଆଉ ଫାର୍ଷ୍ଟ ଇଟା ଚଟକି ଦଉଛେଁ। ଆଉ ଆଜି କିନି ଚଟକି କରି ନାଇଁ ରଖିନ ଆଗରୁ, ସିଧା ଥରିକି ଚଟକି କରି ଗୁଲି କରିଦେଲି। ଆଉ ବେଶୀ କରବାର୍ ନି ତେ, କମ୍ କରବାର୍ ଅଛି, ହେଥିର୍ ଲାଗି ଆଗରୁ ନି ଚଟକିନ। ଇଟା ସାଙ୍ଗେ ସାଙ୍ଗେ ଚଟକି କରି ଗୁଲି କରି ସାଙ୍ଗେ ସାଙ୍ଗେ ଇଟା ଥରିକି ବେଲି ଦେଲି। ଆଉ ଇଟା ଥରିକି ବେଲି ଦଉଛେଁ। ଇଟା ସେକି ସେକି ନି ବେଲେ, ଏନ୍ତା ଥରିକି ବେଲି କରି ସେକି ସୁକା ଦେଲି ହେଟା। ଆଉ ବେଲେ ମୁଇଁ କିନି ମୁହଁ କାନ୍ ଧୁଇ ନି ହେଇଥାଇ, ଆରୁ ଇଟା ଫାର୍ଷ୍ଟ 7:30, 8 ବଜେ ଆଡ଼େ ହେଟା ରୁଟି ରୁଟା କରିଦେଲି, ଆଉ ତାର୍ ପରେ ଗଲି ଆଉ ଇଟା ଧୁଇ ଧୁଆ ହେଇକି ଥରିକି ପଲେଇ ଆସ୍ଲି। ଆଉ ଆଜି ବେଶୀ ଭିଡ଼ିଓ ବି ଇଟା ମୁଇଁ କିଛି ସୁଟ୍ ନି କରି, ଯେତେ କମ୍ କରିଥିଲି। ଆଉ ଛୋଟେ ବ୍ଲଗ୍ ଆଜି ଦେଇଛେଁ। ଇଟା ଛୋଟେ ବ୍ଲଗ୍ ଯେନ୍ ଦିନେ ଦେସି, ବୋର୍ ବି ଲାଗ୍ବା ଆପଣମାନଙ୍କୁ ବୋଲି ଭାବସିଁ। ବାକି ଦିନେ ଦିନେ ବେଶୀ ହେନ୍ତା କିଛି କରି ନି ହୁଏ, ଆଉ ଲଙ୍ଗ୍ ଭିଡ଼ିଓ ସବୁଦିନ ଛାଡ଼ି ନି ହୁଏ ଟିକେ। ଆଉ ଇଟା ଭଏସ୍ ଓଭର୍ ଦେଲା ବେଲେ କିନି, ଏଇ ପାଟି ଯଦି ଖେର୍ ଖେର୍ କରୁଥିବା ବେଲେ ବଡ଼ା ଇଟା ପ୍ରୋବ୍ଲେମ୍ ହେସି। ହେଥିର୍ ଲାଗି ବେଶୀ ଆଜି କିଛି ଭିଡ଼ିଓ ନି କରି। ଆଉ ଇଟା ପାଏନ୍ ଟିକେ ଗରମ କରିଥିଲି, ଇ ମୋ ମାମା ମାଗଲେ ଯେ ପାଏନ୍ ଟିକେ ଗରମ କରିଦେ ତ, ମେଡ଼ିସିନ୍ ଖାଇମି ବୋଲି ଗରମ କରିଦେଲି। ଆଉ ମୁଇଁ ବି ଟିକେ ପାଏନ୍ ଏଟା ଘଡ଼ ଘଡ଼ କଲି। ଆଜି ବାକି ବ୍ଲଗ୍ ନି ଦିଆନ, ଦୁଇ ଦିନଟା ଥରିକି ମିଶେଇକରି ବେଲେ ସୋମବାର ଆଉ ମଙ୍ଗଳବାର ଦିନ ଦୁଇ ଦିନଟା ଥରିକି ମିଶେଇକି ଦେଇଦେମି ବୋଲି ଭାବୁଥିଲି। ଫିର୍ ଦିନେ ଗ୍ୟାପ୍ ହେଇଯିବା ବୋଲି ଭାବଲି ଆଉ ଇଟା ଥରିକି ଦେଇଦେସି ବୋଇଲି। ଆଉ ଇଟା ଦେଖୁନ୍, ରାତିରେ ଇଟା ମୁଇଁ ଗୁରସ୍ ଆଉ ରୁଟି ଆନିକରି ଇଟା ଖାଇଦେଲି। ଆଉ ଇଟା ବାବୁ କିନି ଆଜି ଏକାଦଶୀ ଥିଲା ଯେ ମନ୍ଦିର୍ କେ ଯାଇଥିଲା, ତ ସେନେ ତାହାକେ ଇଟା ସାଧୁ ସେବା କରିଛନ୍। ତାର୍ ଦାଦା ସାଙ୍ଗେ ଯାଇଥିଲା, ତ ତାର୍ ଦାଦାକେ ଇଟା ସାଧୁ ସେବା କଲେ ଯେ ତାହାକେ ବି ଇଟା ସେନେ ତାର୍ ଗୋଡ଼ ଧୁଇ କରି ତାହାକେ ବି ଇଟା କରିଛନ୍। ତାର୍ ପଇସା ମାନେ ଇଟା ତାହାକେ ଯେତେ ଇଟା ଲଗେଇଥିଲେ, ତାର୍ ମାମା ଇଟା ଆସଲେ କେ ଇଟା ସବୁ ଖୁଲି ଦଉଛନ୍। ସେଫ୍ଟି ପିନ୍ ମାନେ ଲାଗିଥିସି କିନି, ଗଡ଼ି ଗୁଡ଼ା ଯିବା ବୋଲି ଇଟା ସବୁ ଖୁଲି ଦଉଛନ୍। ତ ଆଜିର ବ୍ଲଗ୍ କେ ମୁଇଁ ଇନେ ରଖୁଛେଁ ଫ୍ରେଣ୍ଡ। ଆପଣମାନଙ୍କୁ ଭଲ୍ ଲାଗିଥିଲେ ସିଓର ଲାଇକ୍ ଟେ କରବେ, କମେଣ୍ଟ ବି କରବେ, ଆଉ ଯେନ୍ ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍ କେ ସୋର୍ କରିକି ଟିକେ ସବସ୍କ୍ରାଇବ୍ କରିଦେବେ। ତ ଆଜିକା ମୁଇଁ ରହୁଛେଁ, ଗୁଟେ ଛୋଟେ ବ୍ଲଗ୍ ଦେଇଥିଲି, ଫିର୍ ନେକ୍ସଟ ବ୍ଲଗ୍ ରେ ଦେଖା ହେମା। ରହିଲି, ବାଏ ବାଏ।